ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍‌କେ। ମୁଇଁ ଯାଉଛେଁ ହସ୍ପିଟାଲ, ଖରିଆର ହସ୍ପିଟାଲ, ଚନାବେଡ଼ା। କାଏଁ କି ଆଜି ରାତି ମତେ ବହୁତ ଭଲ୍ ନାଇଁ ଲାଗୁଥି, ତ ଏମର୍ଜେନ୍ସି ହସ୍ପିଟାଲ ଯିବାକେ ପଡ଼ଲା। ରାତାରାତି ଗଲୁ, ସାଙ୍ଗେ ସାଙ୍ଗେ ଗାଡ଼ି ଗୁଟେ ଭଡ଼ା କଲୁ ଆରୁ ମତେ ନେଇଥିଲେ ହସ୍ପିଟାଲ। ତ କାଲି ଔଷଧ ଯେନ୍ ନିରାମୟ ବନ୍ଦ ଥିଲା, ଆଉ ଏବେ ମୁଇଁ ଯାଉଛେଁ ଔଷଧ ଆନିକରି ଆସ୍‌ବି ଆଉ ଡକ୍ଟର ସେଠି ଦେଖାବି। କାଲି ଇଞ୍ଜେକ୍ସନ୍ ଗୁଟେ ଦେଲା ଆଉ ସାଲାଇନ୍ ଗୁଟେ ଦେଲା କରି ଟିକେ ଭଲ୍ ଲାଗଲା। ଏଟା ଇନେ ସାଲାଇନ୍ ଚଢ଼େଇଥିଲା। ହସ୍ପିଟାଲରୁ ଏବେ ପଲେଇ ଆସିଛୁଁ ଆମେ ଖରିଆର ବ୍ଲକ୍‌କେ। ବ୍ଲକ୍‌ରେ ଟିକେ କିଛି କାମ ଥିଲା ମୋର୍ ସାଙ୍ଗର, ତ ହେଥିର୍ ଲାଗି ଇନେ ଟିକେ ଅଟକନ୍, ତାପରେ ଯିମି ଫେର୍ ଘର୍। କେବେ ଆଡ଼େ ହେବା ଆଜ୍ଞା? ମକେ ତ ଖୁବ୍ କଲ୍ କଲ୍ କରିଦଉଛନ୍ ସାର୍, ସେ ଷ୍ଟିଲ୍ ବାଲେ ବି। ହଏ ଆଜ୍ଞା। ଏଟା ଗୁଟେ ସିରପ୍ ଦେଇଛେ, ପେଟ୍ ସଫା ଲାଗି। ଏଟା ଦେଇଛେ ଟାବଲେଟ୍, ଖାଲି ପେଟେ ଖାଇବାଟା ଏଇଟା ଗୁଟେ, ଆରୁ ଏଇଟା ଦିନକେ ଦୁଇଟା, ସକାଲେ ଗୁଟେ, ସନ୍ଧ୍ୟାନେ ଗୁଟେ, ଖାନା ଖାଇ ସାରଲା ପରେ।